ଯିମି, ବାକି ପସ୍ତାବ, ଠିକ ମନେ ରଖିଥ। ଏ ମା, ହେଟା କାଁ ରସଗୋଲା କି ପାନ୍ତୁଆ ଯେ ପସ୍ତାମୁ? ରସଗୋଲା କି ପାନ୍ତୁଆ ବୋଲଛ? ହଁ। ଏ ତମର ନନ୍ଦକେ ପହଲା କହିଦେବ, ଯେନ୍ ମୋର କଥାବାର୍ତ୍ତା ଯେ ନିରାଶ କରି ନି ପଠେଇ ଦଉଛ। ହଁ। ମଲା ବେଲେ କେବେ ଭଲ ଗତି ହେଇନି ମୋର। ତମର ହେ ନନ୍ଦକେ କହିଦେବ ନାକଡ଼ିକେ। ଯେତେବେଲେ ମରଲେ ଜଙ୍ଗଲରେ କିରା ହେବା, ତାପରେ ଯାକ ମରବ। ଏ, ତୁମେ ହେଲେ ଶୁନ, ଯେନ୍ ମିତା ମାର୍ସା ଦେଲେ କରିକି ଲନ୍ଦ ଫନ୍ଦ ନି କରୁଛ? ହଁ। ତୁମେ ହେଲେ ମରିଗଲେ କାଁ ଭଲ ଗତି ହେଇକିରି ମରବ ତୁମେ? କାଁ ହେଲା ଯେ? ମରିଗଲେ ଆର ଜନ୍ମେ ଇ ଗାଁ ନ। ହଁ। ମୋର ଅଭିଶାପ ଇଟା। କାଁ ହେଲା? ମରିଗଲେ ଆର ଜନ୍ମରେ ଇ ଗାଁରେ ଇ ଛକେନ। ହଁ। ମାନେ ଛାତେ ଡେଙ୍ଗର ବୁରିଙ୍ଗ ଚୁଆଁଟେ ହେଇକିରି ଜନମ ହେବ ଯେ, ଇ ଗାଁ ସାରା ଲୋକ ଆଇବାର ଘଡ଼ଙ୍ଗ କଚ୍, ଘଡ଼ଙ୍ଗ କଚ୍। ବନେ ହେବା, ଆର୍ କି ନଲ୍ ଛାଡ଼ିଦେମି, ଦର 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 ବାହାଲେ ପେଟେ ଲେଖାନ ପିଇଦେମି। ଆର୍ ଆମର କେଶ ବାଲା ପିଇଲେ କେନ୍ତା ହେବା? ଦାର ହେଇ ପଡି ଦେଇଥିବା, ନିଶା ଲାଗବା ଯେ। ନିଶା ଲାଗବା ଯେ। ଇମା ଦୁତିକା ବଇଲେ ଯାଛେ ମୁଇଁ, ଇ ମୋର୍ ବାଲା ବୁଢ଼ୀ ସତେନ୍ ମାନ୍ଦିଲ ନାଇଁ। ଦେଖ ମାମୁ, ଆମର୍ ଘରକେ ଆସିଲେ, ଆମର୍ ଖାଇଲେ, ଆମର୍ ପିଇଲେ, ଗଲା ବେଲେ କାଁ ବୋଲଛନ୍? କାଁ ବୋଲଛନ୍? ଦୁତିକା ବଇଲେ ଯାଉଛି ମୁହିଁ, ମୋ ବଲ ବୁଢ଼ୀ ସତେନ୍ ମାନିଲ ନାଇଁ। ମତେ ପରେ ସୈତାନ ଏବେ ସୈତାନ ବୋଲୁଛନ୍। ହଁ। ହେ ମା ରାଧିକା ବଇଲେ ନାଇଁ ଯାଅ ତୁହି, ଆଜି ଆମେ କୁନୁଆ କରିମୁ ସହି। ଏ କଥା ଶୁନ ଗୋ ତାସାପାଲା, ଇହାଦେ ଜନ ବୋଲଛନ୍, ଯଦି ଯୋଛେଁ ଦେଖ ଫେର୍ ଆସ କୁନୁଆ କରମୁ ବୋଲଛନ୍, ମତେ ପରେ ଇହା କୁନୁଆ କରବେ। ଏ ଶୁନ ମକ୍ର, ତମର ପିଲା ଛୁଆ ବୋଲୁଥିବେ ଯେ, ଆମ୍ମା ମିତମାର୍କେ ଯାଇଛେ, ପୁନି କାଁଟେ ଖଣ୍ଡେ ଆନବା ବୋଲୁଥିବେ। ବୋଇଲେ? ପିଠା ପନା ଖଣ୍ଡେ ନାଇଁ ଦେବ ବୋଇଲେ କଥା ଖଣ୍ଡେ କ୍ଲିୟର ନାଇଁ ହେଇଯିବା କେଁ? ପିଲା ଛୁଆ ବଡ଼ ବଡ଼ ହେଇଗଲେନ। ପିଠା ପନା ଦୁରା କରିଦେସି, ଛୁଆ ମାନଙ୍କର ଲାଗି ନେଇ ଦେଇକିରି ଯିବ ମକ୍ର। ଦୂତୀ ମତେ କତ, କତ ଲୋ କତ। ଦୂତୀ ମତେ କତ, କତ ଲୋ କତ। କାଏଁ ଲନ୍ଦର ଫନ୍ଦର କରୁଛୁ? କାଏଁ ଲନ୍ଦର ଫନ୍ଦର କରୁଛୁ ଲୋ? କାଏଁ ଲନ୍ଦର ଫନ୍ଦର କରୁଛୁ? ସାରି ଦେମି ତୋର ମତରେ ମତ। ଦୂତୀ ମତେ କତ, କତ ଲୋ କତ। ଏ ପରରଟା ସତେ କୁଟିନି ହେଇଲ, ଏ କମେଇ ପେଟ ପୋଷୁଛୁ। ଏ ପରରଟା ସଟା କୁଟିନି ହେଇଲ, ଏ କମେଇ ପେଟ ପୋଷୁଛୁ। ଏ ପରରଟା ସଟା କୁଟିନି ହେଇଲ, ଏ କମେଇ ପେଟ ପୋଷୁଛୁ। ଇଜ୍ଜତ ମହତ କାଣା କରୁଛ ଗୋ ଏଇଟା ଦୂତୀକେ? କେନ୍ଟା କାଣା କରୁଛେ? ନାଇଁ, ଏଟା ତ ସେ ପିଠାପନା ଯେନ୍ ବୋଲୁଥିଲି ଗୋ। ପିଠାପନା ଦଉଛ? ପିଠାପନା ପୁରା କରିଦେସି, ଛୁଆ ମାନଙ୍କର ଲାଗି ନେଇ ଦେଇକିରି ଯିବେ ମାମୁ। ଦିଅ, ଦିଅ, ବନେ। ଏ ପରରଟା ସଟା କୁଟିନି ହେଇଲ, ଏ କମେଇ ପେଟ ପୋଷୁଛୁ। ଇଜ୍ଜତ ମହତ ଥାତି କାଁ ଜାନୁ, ବୁଡ଼େଇ, ବୁଡ଼େଇ। ଏ, ଆର୍ ଆସିକରି ଲନ୍ଦ ଫନ୍ଦ କଥା ଶୁନ, ଜାଣି କହୁଛି, ଜାଣି କହିଲ। ଏ ପରରଟା ସଟା କୁଟିନି ହେଇଲ। ଆର୍ କଥା କହବା ଲାଗି ନି ଥାଇ ଯାଏ ମନକେ। ତାର୍ ଚିଲ୍ଲା, ତାର୍ ପୁଲ୍ଲା, ହେଁ? ଏନ୍ତା ଲଣ୍ଠନ କଥା ମାନେ କହସନ୍ କାଁ, ଇଟା ତୁମେ କହସ ଯେ ମତେ। ଏ ପରରଟା ସଟା କୁଟିନି ହେଇଲ, ଏ କମେଇ ପେଟ ପୋଷୁଛୁ। ଇଜ୍ଜତ ମହତ କଥା ତୁଇ କା ଜାନୁ, ବୁଡ଼େଇ ହେଇ ମରୁଛୁ। ଏଠି ପଡ଼ିଛୁ। ଏଠି କଥା ଆଜି ପଡ଼ିଛୁ, ଏଠି କଥା ଆଜି ପଡ଼ିଛୁ। ଏ ବାଟ ଯିବୁ କଲେ ଯିବୁ। ହେଲା। ତମେ ଚିନ୍ତା କାଇଁ କରୁଛେ? ଏ ଗୋ, ତାକେ ପରେ କାଲି ମୁଇଁ ଅପରେସନ କରି କରି ଆଣିଥିଲି। ଅପରେସନ କରିଛ? ହଁ ଗୋ, ଅପରେସନ କରିଥିଲି। କାଇଁ ହେବା? ଠିକ୍ ନାଇଁ, ଛାଡ଼ି ଯା। ଠିକ୍ ଛାଡ଼ି ଯାଇ ତୋର ମୁଡ ଫାଡ଼ି ଯିବା କହ। ଆର୍ ଏନ୍ତା ଲଣ୍ଠନ କଲା ବେଲେ ଏନ୍ତା କାମ ନାଇଁ କର ରେ ବୁଢ଼ୀ ବୋଲି ତୁମର ନିଜେ ନାଇଁ କହି ପାରଲ। ଓଏ। ଇହାଦେ କା ତମକେ କେନ୍ତା ଲାଗଲା ମକ୍ର? ଦେଖ ମାମୁ, ନୀଲଜ ଘରେ ସେର୍ରା କୁନୁଆ, ନୀଲଜ ଘରକେ ସେର୍ରା ଇଟା କୁନୁଆ ଆଇଛେ। 2 ଦିନେ 3 ଦିନେ ଘାଏ ଘାଏ ମାରିଦେବ ଯେ ଉଶାସ ଲାଗୁଛେ ବୋଲୁଛନ୍। ଏତେ ସରମେ କଥା କହୁ। ଯାଉଛେ ମାମୁଁ, ଜୀବନ ଯାଉଛେ। ଏ କେଡ଼େ ଆଶା ଥାଇ ଆସିଛୁ ରେ, ଏ ଭାଇ ଥାଇ ପିଲା ମୁହିଁ। ଏ ଧର ବହୁ ଗୟା ଖାଇକେ ପଲାବାର କାହିଁକେ, ଧର ବହୁ ଗୟା ଖାଇକେ ପଲାବାର କାହିଁକେ। ଅତୁଲ୍ୟ ପାନ ଦେମି, ପିଠା ପଣା ଦେମି, ପିଠା ପଣା ଦେମି, ପିଠା ପଣା। ଏ କୁହୁରି କୁହୁରି ଯିବା ତ, ତୁଇ ମତେ କହ ତ, କହ ତ ଲୋ କହ କହ। ଇଟା ସେ ପିଠାପଣା ନିୟମ ଯ ସେ ପିଲାକେ କହିଦେବ, ତମର ମାଇଁ ଘରେ କହିଛନ୍ ଗୋ ବାବୁ, ତମର ମାଇଁ ଘରକେ ତୁମେ ଯ ପରେ ବଲବ ଯ। ଆଗୋ ଏତେ ମୋର ଗୁଲୁଗୁଲା। ରାଗେ ରାଗେ ଦେ, ରାଗେ ରାଗେ ଦେ ପୁତା। ଏ ମା, ଏତେ ମୋର ଗୁଲୁଗୁଲା। ଏନ୍ତା ଲାଗେ। ତ ବାନ୍ଧବାନ ଇହାଦେ ଟିକେ ଆର ପଛେ। ଯା କରିଦେଲେ ନନ୍ଦର ବଲା, ନନ୍ଦର ବଲା ଯେ। ଆଜି ଠାରୁ ମୋର ଜୀବନ ଗଲା ରେ ମାଗୋ। ଆଗୋ 10 ମାସ 10 ଦିନ। ଯା ଜୀବନ, ଯା ରେ ଜୀବନ। ପିଟି ନାଇଁ ହୋରେ, ଯାହା ପିଟବାର କଥା ପିଟିଛନ୍ ନ। ଏ ମା, 10 ମାସ 10 ଦିନ। ଆହା। ଗର୍ଭେ ଧରି ମାତା କଲେ ଜନମ, କଲେ ଜନମ ଯେ। ସ୍ତ୍ରୀ ଜନମ ସରିଲା ରେ ମାଗୋ। ମମି ଗୋ। ଆଗୋ ଏତେ ଲନ୍ଦ ଫନ୍ଦ କରି ଯା ରେ ଜୀବନ। ହେ ଟିକେ ମା, ବଡ଼ଗାଁ ଦେଖି କରି ଦେ, ବଡ଼ଗାଁ। ଏ ମା, ଏତେ ଲନ୍ଦ ଫନ୍ଦ କରି। ହଁ। ଦିନ କାଟୁଥିଲି ମୁଇଁ ବେପାର କରି, ବେପାର କରି ଯେ। ଆଜ ଦିନରୁ ଗଲାନ ସରି ରେ ମାଗୋ। ଆଗୋ ତୁଷାରେ ଥରେ ଜୀବନ। ରାଗେ ରାଗେ ଦେ, ରାଗେ ରାଗେ ଦେ। ଏ ମା, ତୁଷାରେ ଥରେ ଜୀବନ। କେନେ ଅଛ ବାପ, ଦିଅ ଦର୍ଶନ, ଦିଅ ଦର୍ଶନ ଯେ। ମତେ ଉଠାଇ ଟିକେ ଦିଅନ ରେ ମା ମୋର। ଆହୋ ମାଷ୍ଟର। ଆଜ୍ଞା। ଆମର ସେ ଢୁଲିଆ ଢୁଲେନ କେ ଦେଖଲ କେଁ, କେଆଡ଼େ ଗଲେ ଯେ? ସେମାନେ ରାଧା ଘରକେ ଯାଇଥିଲେ ଯେ ହୋ। ହଁ ତ ରାଧା ଘରକେ ଯାଉଛୁ ବୋଇଲେ ଗଲେ, ସେମାନେ ନାଇଁ ଫିରବାର ତାହେଲେ। ସେମାନଙ୍କୁ ବାଟେ ହାତୀ ମାରି ଦେଇଥିବା। ହାତୀ ମାରି ଦେଇଛେ? ହଁ, ହଁ। ସେମାନେ ହେ ହାତୀ ନିକେ କାହିଁ ଯାଇଥିଲେ? ଆଲା ବାଟେ ଜଙ୍ଗଲ ପଡୁଛେ କି ନି ହୋ? କାଣା ପଡିଛେ ରେ? ବୁଢ଼ୀ ଭଇଁସ ବୋଲେ ଶୁଇଛେ। ଭଇଁସ ପଟେ ବାନ୍ଧିଛ ଏଇନେ? ଆହୋ ସଖା, ସଖା, ଆହୋ ସଖା। ଆରେ ବାବୁ, ତୁଇ ଇନେ କାଁ କରୁଛୁ? ଏଇ। ତମେ ଆଇଲ? ତମେ ଇନେ କାଁ କରୁଥିଲ? ଶୋଇଥିଲି। ବା, ତମେ ଇନେ ଶୋଇଛ, ସେ ଦୂତୀ? କେନ୍ ଦୂତୀ? ଦୂତୀର ସାଙ୍ଗେ ରାଧା ଘରକେ ଯାଇଥିଲ ତମେ? ଓ, ସେ ଉଦ୍ଧବର ମା। ହଁ। ଏ, ବା, ହେ ଦୂତୀ ବୁଢ଼ୀର ସାଙ୍ଗେ ତୋର ମାଇ ଘରନିକେ ଗନୁ ବଲ। ହଁ। ତୋର ମାଇ ଘରନିକେ ଯେନ୍ତା ଗନୁ, ତୋର ପରିଚୟ ପତ୍ର କହିଦେନୁ ବୋ। ଆମକୁ ଦୁଇ ଜଣକେ ନେଇଗଲେ ଆରୁ ଏନ୍ତା ମାନ୍ୟ କଲେ ଯେ ନେଇନ। ମାନ୍ୟ କେନ୍ତା ନି କରବେ, ତୁମେ କହିଥିବ ସେ ବାବୁ ଆମକୁ ପଠେଇଛେ ବୋଲିଥିବ। ହଁ, ବହୁତ ମାନ୍ୟ କଲେ। ମତେ ଧରି ନେଲେ ବାରଣ୍ଡାକେ, ହଁ। ଆର୍ ଦୂତୀକେ ଧରି ନେଇ ଗଲେ କେନ୍ ନିକେ, 13ଟା ଅଣ୍ଡାକେ। ଭିତର ବଖରାକେ ନି ବୋଲୁ। ହଁ, ଭିତର ବଖରାକେ ନେଲେ। ଖାଇବା ପିଇବାକେ ଦେଲେ ବଲ୍। ହଁ। ତାପରେ ତୋର ମାଇ ଘରେ ଗୁଟେ ଦୁକାନଟେ ଦେଇଛନ୍। ଦୁକାନ ଦେଲେ ନା ଭାଇ? ହଁ, 2 ଟଙ୍କା 3 ଟଙ୍କା ଦେବ ବୋଲେ ବୋହି ବି ନାଇଁ ପାରୁ। ପାତଲ ଘଣ୍ଟା। ପାତଲ ଘଣ୍ଟା, ଆଲୁ ମାର, ମାର। ତୁଇ କେତେ କେତେ ପାଇଛୁ? 15 କେଜି ଆନିଛେଁ। ଆର୍ ଦୂତୀ? ଆଶା ବାଲିଟା 20-30 କେଜି ଅଧିକା ଆନୁଥିବା କିନି। ଏ ବିଜୁଳି କେନ ବସି ବୁସା ବାଲି ଥିବା, ଓ ମୁଇଁ ଆସ ଶୁଇନି। ଏ ଗଞ୍ଜୁଆ, ଶୁଇ ଯାଉଛୁ କାଣା ଇଆଡ଼େ? ଆମେ ଦୂତୀକେ ଡାକିଥିନା, ରାଧା ଘରକେ ପଠେଇଥିନା, ସେ ଆସବାର ନି ତାର, ଏତେବେଲେ ତାର ଭାବ ହେଲା କି ଅଭାବ ହେଲା? ହଁ। ଚାଲ ଅଧା ବାଟ ଦେଖି ଯିମା, ଚାଲ ଦୂତୀକେ। ରାତି ଯିମା। ରାତି ଯେ କାହାକେ ଲାଇଟ୍ ଗୁଟେ ମାଗଲେ ନି ହୋ। ରାତି ତ ମୁଇଁ ଦେଖି ନାଇଁ ପାରେ ବପନପୁର। କାହାକେ ଲାଇଟ୍ ଟେ ମାଗ। ଏଟା ଗୁଟେ ଲାଇଟ୍ ହେ, ବଡ଼ମା ଧରିଛନ୍ ଯେ ନାଇଁ ଛୁନେ। ଅଧା ବାଟେ ଚାର୍ଜ କରି। ଆହ ସଖା, ଲାଇଟ୍ ଟେ ଅଛେ ଆମର୍ ନେ। ଜାନବୁ ଯା। ଏ, ସାଇ ବହଲାନ, ଲାଇଟ୍ ଟିକେ ଦେ। ନାଇଁ ରେ ମଧୁଆ ଗାଡ଼ୁଆ। ଚାଲ ଯିମା ବିଲା। ଲାଇଟ୍ ଆନବ ଯ ହୋ। ଆନନି। କାଇଛି? ଇଟା ଲାଇଟ୍। ଏଇଟା ତ ଲାଇଟ୍। ବୁଆଟା କେନ୍ତା କଲେ ଜଲବା ଇ ଲାଇଟ୍? ସୁଇଚ୍ କେ ମାରଲେ ଜଲବା। ସୁଇଚ୍ କାଇଛି? ସୁଇଚ୍ କାହିଁ ଯିବା? ସୁଇଚ୍ ତ ବୁନ୍ଧେ ରହବାର, କାହିଁ ଯିବା ସୁଇଚ୍? ଆଚ୍ଛା, ମାରି ଦେଖ, ଦେଖମା। ଦେଖ, ସିଧା ଦେଖ, ହେଁ। ସିଧା ଦେଖ। ପଜାମି ଶଳାକେ ମତେ ଦେଖୁଛେ। ଏ ଆଡ଼େ ଦେଖ। ଏ ଆଡ଼େ ଦେଖ। ଦେଖ। ବାପରେ, ଫପସ୍ ଦେଖ, ଫପସ୍। ଫପସ୍ କି ଫକ୍ସ ବେ? ଫକ୍ସ ଦେଖ, ଫକ୍ସ। ଚାଲ ଯିମା। ଆହୋ ସଖା। ହଁ। ମହା ମୁସ୍କିଲ ହେଇଗଲା। କେନ୍ ଜାଗା ମୁସ୍କିଲ ହେଲା ହୋ? ବାବା, କେନ୍ ଜାଗା ମୁସ୍କିଲ ହେଲା? ଏତେ ଦୂର କେ ଆନା, ଦୂତୀକେ ଭେଟ ନି ପାନା, କଥା ମୁସ୍କିଲ ହେଲା, ବେ ମୁସ୍କିଲ ହେଲା। ମୁଇଁ ଭଲକେ ନେ ମୁସ୍କିଲ ହେଇଗଲା କେଁ ବୋଲୁଥିନି। ଆ ଯିମା, ଆ ଯିମା। ଏ ଲାଇଟ୍ ମାରେ, ଏ ଲାଇଟ୍ ମାରେ, ମରି ଗଲି। ମୋର୍ ମୁହଁକେ ମାର, ଶଶୁରର ପୁଅ ହାଡ଼େ କାଣା ପଡ଼ିଛି ଦେଖ। ଏ ପିଲା, ମର୍ଡର ହେଇଛି, ଚାଲ ପଲା ମାର। ଘରକେ? ମର୍ଡର ନାଇଁ ସେ ଭକୁଆ। ହଁ? ଇଟା ଆମର୍ ଦୂତୀ ଏ। ଇନେ କେନ୍ତା ପଡ଼ିଦେଲା? ଇନେ କେନ୍ତା ପଡ଼ିଲା? ମାଛି ବସଲେ ନ ରେ। ମାଛି ବସଲେ ନ। ଦେଖ ତ ମରା କି ଜିନିଷ ହେ ଯେ। ଏ ପିଲା। ହେଁ? ପେଟ୍ ଫୁଲି ଗଲାନ। କେନ୍ଟା ପେଟ୍ ରେ? ଏ ମୋ ପେଟ୍ ବୋଲୁଥିନି, ର ନାଡ଼ି ଦେଖସି। ଆହୋ ସଖା, ହେଁ? ଦୂତୀର୍ ନାଡ଼ି ତ ଫକ୍ ଫକ୍ ଫିକୁଛେ, ଜୀବନ ନାଇଁ ନ। ତୋର ବୁଆ ନାଇଁ ନ, ନାଡ଼ି ତ ଫିକୁଛେ, ଜୀବନ କେନ୍ତା ନି ଥିବା ରେ ମୂର୍ଖ। ଜୀବନ ନାଇଁ ନ ହୋ। ଏଟା ଜୀବନ ଅଛେ, ଉଠା। କାଁ ବୋଲି ଉଠାମି? ସଜନୀ ବାବୁ ଆଇଲେ ନା ଉଠାବ। ବାବୁ, ସଜନୀ ଆଇଲେ ଉଠ, କାଣା ଶୁଇଛ ଏନେ? ଏ, କାଁ କହିଲୁ? ବାବୁ, ସଜନୀ ଆଇଲେ ଉଠ ବୋଲୁଛ। ତତେ ହେନ୍ତା ଲିର୍ କହବ ନି ରେ ଭେବା। ସଜନୀ ବାବୁ ଆଇଲେ ଉଠବ। ହଁ, ବାବୁ, ସଜନୀ ଆଇଲେ ଉଠ, କାଣା ଶୁଇଛ ଏନେ? ଆରେ ମୁଇଁ ସଜନୀ କେଁ? ହାଁ? ନାଇଁ, ମୁଇଁ ସଜନୀ। କାଁ କହିଲୁ ସେନେ ତ? ସଜନୀ ବାବୁ ଆଇଲେ ଉଠ। ହଁ, ବାବୁ, ସଜନୀ ଆଇଲେ ଉଠ। ତୋର ବୁଆର ମୁଡ୍ ଆଇଲେ ଉଠ। 200 ଟା ବନେଇ କରି ମାରିଛୁ ରେ ବନେଇ। ମତେ ଏନ୍ତା ରେ, ମତେ ଗୁଟେ ଗୁଟେ କରି ତାହେଲେ କହ। ଆଘୋ ସଜନୀ ବୋଲବୁ ବୋଲା ସିନା। ହଁ। ସ, ସ, ଜ, ଜ, ନି, ନି, ସଜନୀ, ସଜନୀ, ବା, ଓ, କି କରବା? ଧର ଉଠା ମା। ଚାଲ ଉଠା ମା। ଧର ଜଲଦି କରି। ଏ ପିଲା, ଦୂତୀର୍ ଗୁଟେ ଜିନିଷଟେ ଖରାପ ହେଇଯାଇଛେ। ଦୂତୀର୍ ନଙ୍ଗଲା ହାଡ଼ ଛିଡ଼ି ଯାଇଛେ। ପଞ୍ଜରା ଭାଙ୍ଗି ଯାଇଛେ ରେ, ଧର। ପଞ୍ଜରା, ପଞ୍ଜରା। ଧର, ପଦମ ଫୁଲ ନେମା, ଧର। ଚାଲ, ନେମା, ପଶୁ ତ କୁହନ୍ତୁ। ପଶୁ ଝାଡ଼ା ଗାଏ ମାନକୁ ଦେସନ୍ ନେକ୍ସନ୍। ତାକେ ବି ନେମା। କାଣା ହଉଛେ? ଆହେ ବାପ ବ୍ରଜମୋହନ। ଆରେ ମା, ତୁଇ ତୁମ୍ ପଡ଼ିକରି ଶୁଇଲୁ, ଶୁଇଲୁ ଆର୍ ଗୁଟେ ଉଠାନି ଯେ କାମ। ମୁଇଁ ତ ତୋର୍ ବଚନେ ଗନି, ମୁଇଁ ତ ତୋର୍ ବଚନେ ଗନି ରାଧାର ସଦନ ଯେ, ଆହେ ବାପ ବ୍ରଜମୋହନ। କହେନି ତ। ଉପରେ ଗୋ, କନା ବୁବା କଲେ କାଏଁ ଭଲ୍ ନାଇଁ ହେବା କେଁ କହ ତ? କହେନି ତୋର୍ କଥା ବାରତା, ତାକ ଲାଗୁଥିଲା ଗୋପିତା। ମତେ ବଇଲେ ଦୁ ଚାରି। ମତେ ଉଠେ, ଉଠେ, ଶଳା, ଦୂତୀ ପଡ଼ିଗଲା। ଧର, ତୋର ଗୋଡ଼ରେ ହାତ ବୋଲଲେ ଧରୁଛୁ। ପୁରା ଭାତ ପଖାଳ ଖାଉଛୁ କି ନି ବେ ତୁଇ? ହାଁ? ଭାତ ପାନ ଖାଉଛୁ ରେ? ମେରିଆ ମାନେ ଫେର୍ ମେହାଜି, ମେହାଜି ହଉଛନ୍, ମେହାଜି ସମ୍ଭଲେ ପାରବାର୍ ନି ଆର୍। କହେନି ତ। ବହିନୀ ତୋର୍ କଥା ବାରତା। ପାକଲା ଗୋ ଠେଲା କବିତା। ଧନ୍ୟ ରେ ଗାଡ଼ଛୁଆ ମାନେ। ମତେ ବଇଲେ ଦୁ ଚାରି ଗୋ ପଲା ବହନ ଯେ, ଆହେ ବାପ ବ୍ରଜମୋହନ। ମରି ଗନି ମା ଗୋ। ଆହୋ ସଖା, ଏ ମା, ତୁଇ କନ୍ଦା ବୋବା ନି କର, ତୋତେ ମୁଇଁ ଆର୍ ନି ହୁଏ ରେ ମା। ଆଗୋ ଦୂତୀ, ଯାହା ହେବାର କଥା ହେଲା ରେ ମା, ଆମର ତ ଇଜ୍ଜତ ମହତ ଗଲା ଯେ ତୋତେ କେନ୍ତା କେନ୍ତା କଲେ? ଲାତ ବିଧା ଯେ ମାରିଲେ ମତେ। କେନ୍ତା କଲେ? ଲାତ ବିଧା ଯେ ମାରିଲେ ମତେ। କେନ୍ତା ନି ଆର୍ କେନ୍ତା କରୁଥିଲେ? ତଣ୍ଟେ ଚେପଥୁଲେ ଗୋ ବାଟେ। ପାନ୍ ପିଇଲେ। ବଲା, ପାନ୍ ପୁଆ ଯୁଗରେ ପୁଆ ପିଇ ଇହାଦେ ମତେ, ମୁଇଁ ତ ଯାଇଥିଲି ନ ଇହାଦେ। କେନ୍ କେ ଘରକେ? ଘରକା କା ମଶାନ କୁଦାକେ ଯାଇଥିଲି ନ। ତୁମେ ତ କେନ୍ତା କରୁଥିଲେ ବୋଲଛ? ହଁ। ଏ ନନ୍ଦ ଭଉଜ ମତେ ତଲେ ମାରି ଗଲେ, ମାରି ଆଇଲେ, ମୋର୍ ତ ଟିକେ କେନ୍ତା ଚିପି ଦଉଥିଲେ କେନ୍ ଯେ। ମୋରଟା କେ ଦବୁ କା ଚିପି? କେନ୍ତା କଲେ ବୋଇଲ କେନ୍ ଯେ? ଲାତ ବିଧା ଯେ ମାରିଲେ ମତେ, ଇ ଟଟି ଚିପୁଥଲେ ଗୋ ବାଟେ। ହେଲେ ମତେ ଦେଖ ତ ଧନ, ଦୁ ଚାରିଟା ବୋଲିଦେଲେ। ଭଲ୍ କଥା ପଦେ କହିଲେ। ମତେ ବଇଲେ ଦୁ ଚାରି ତୁଇ ପଲା ବହନ ଯେ, ଆହେ ବାପ ବ୍ରଜମୋହନ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରି ଯୁଗର କଥା କହେନି। ହକ୍ ଭଞ୍ଜା, କୁଲେ ଧରାଟା, ଚୁଆଁ ଦିଆଟା, ଦୁଦୁ ଖିଆଟା, ଜଙ୍ଗପିଟା ଭଞ୍ଜା ନାଇଁ ଚଲେ ବୋଇଲେ, ଆର୍ ଗୁଟେ ଖବରଟେ ଦେଇଛନ୍। କାଁ ବୋଲି? ନଥିବ ସପ୍ତ ସାଗର, ନଥିବ ଦିବସ ରାତି, ଏହି ସମାଜରେ ଦୂତୀ ଆସିବେ ପରାଣପତି। ଦିନ ନି ଥିବା, ରାତି ନି ଥିବା, ସପ୍ତ ସାଗର ନି ଥିବା, ନକ୍ଷତ୍ର ଲେଜ ନି ଥିବା, 12ଟା ମାସ ନି ଥିବା, ଜନ୍ମ ନି ଥିବା କି ମରଣ ନି ଥିବା। ଇ ଟାଇମ୍ ଯଦି ପେଲେ ଚାରି ଦିଗେ 10ଟା ତାଲା ଦିଆ ହେଇଛେ, 10ଟା ତାଲାର ତାର କୁଞ୍ଚି ନେଇକରି ଯିବ, ନିହେଲେ ଅଧେ ବାଟୁ ଘୁଚି ଆବ, ହେନ୍ତା ବୋଲିକରି କହିଛନ୍। ଇମା ଦୂତୀ କା ବଇଲେ କହ୍ନେଇ। ହଁ, ହଁ। ଆଗୋ ଅନେକ ପ୍ରକାରେ କହିନି ମୁଇଁ। କାଁ ବଇଲେ? ଆଗୋ ସେ ବଇଲେ କୃଷ୍ଣ ଆମର ଭଣଜା। ତୁମେ କାଁ ବଇଲ? ମୁଁ ବଇଲେ ବସୁଦେବ ତନଯା, ବଇଲେ ପର ପୁରୁଷ। ନିରାଶ ହେଲେ ତୁମକୁ କହିଲେ ବାପ ଧନ କଲା କେନ ଗୋ। ଏବେ ଯାଉଛେ ମୋର ସଦନ ବାପ ଧନ। ଘରକେ ଯ ଧନ, ମୋର ଛୁଆ ପିଲା ଅଛନ୍, ସମିଆ ହେଲାନ, ପଠେଇ ଦିଅ କଲେ କଲେ ଗୋ। ଆଗୋ ଦୂତୀ ଚଲିଲେନି ଯଶୋଦନ। କୁଞ୍ଜ ଦ୍ୱାରେ ବିଜେ ନାରାୟଣ। ମାଇଁ ଘରେ ତ ଦୂତୀର ହାତେ ଖବର ଦେଇଛନ୍। ବାସ୍। ସେ ବାବୁକେ କହେବା, ସେ ବାବୁ ନିଜେ ଆସବେ ବୋଲି। ହଁ, ହଁ। ଆର୍ ଆମେ ନାଇଁ ଯାଉଁ ବୋଲଛନ୍। ତ ଯଦି